ହାଏ ଦୋସ୍ତ, आप सभी का स्वागत है ଡଲି ବ୍ଲଗ୍ସ पर। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ। ଆମେମାନେ ଭଲରେ ଅଛୁଁ। ତ ମୁଇଁ ଆସି ଯାଇଛେଁ ଆଜି ସକାଲୁ ସକାଲୁ ଆମର୍ ବେର୍‌କେ। ଦେଖି ପାରୁଥିବେ, ଇଟା କାଲି ଆମେ କୁଡ଼ା ଦେଇଛୁ ମେସିନ୍‌ରେ। ତ ଆଜି କିଛି କାମ କରବାର୍ ଅଛେ, ଅଧା ରହିଯାଇଛେ, ସିଆଡ଼େ ଦେଖି ପାରୁଥିବେ, ଅଧା କୁଡ଼ା ଦେଇଛୁ ମେସିନ୍‌ରେ, ଅଧା ରହିଯାଇଛେ। ଆଉ ଇଟା ହଉଛେ ଆମର୍ ମେସିନ୍। ମୁଇଁ ଆପଣଙ୍କୁ ବ୍ୟାକ୍ କ୍ୟାମେରା, ଆଉ ଇ ମେସିନ୍‌ରେ ଆମେ କୁଡ଼ା ଦେସୁଁ, ଲେକିନ୍ ଇଟା ଆମର୍ ମେସିନ୍ ନୁହେଁ, ଆମେ ଅଲଗା ମାଗିକିରି ଆନିଛୁଁ। ତ ଡଲି ଆଜି ନାଇଁ ଆସି ବେର୍‌କେ, ସେ ଘରର୍ କାମ ଥି ବ୍ୟସ୍ତ ଅଛେ। କାଏଁ ହେଲା କି ଆପଣମାନେ ଜାନିଥିବେ, ପଶ୍ଚିମ ଓଡ଼ିଶାର ଅଁତ ହେଲେ କିଛି ଦିନ ପରେ ନୂଆଖାଇ ଅଛେ। ଆଜି ହଉଛେ, ସରି, 26 ତାରିଖ। ତ କିଛି ଦିନ ପରେ ନୂଆଖାଇ ଅଛେ, ଆପଣମାନେ ଜାନିପାରୁଥିବେ। ତ ମତେ ଏକଲାନ କାମ କରି ଲାଗ୍ବା। ତ ଠିକ୍ ଅଛେ, ଚାଲ କାମ କରି ସାରସି, କାମ କରାବାର ଭିଡ଼ିଓ ଆପଣମାନଙ୍କୁ ଦେଖାବାର। କାମ କରି ସାରସି, ତାପରେ ଭେଟ ହେମା। ତ ଫାଇନାଲି ଆମର୍ କାମ ସରିଯାଇଛେ, ଏବେ ମୁଇଁ ଯାଉଛେଁ ଘର୍। ତ ଖରା ଯେ ମୁଡ୍ ଉପର୍ ହେଲାନ, 12 ବଜିଗଲାନ, ଯେନ୍ ପ୍ରକାର ଖରା ଦଉଛେ ଯେ ନାଇଁ କହନ, ପୁରା ବହୁତଟେ ଖରା ଦଉଛେ, ପୁରା ସହି ନାଇଁ ହେବାର୍, ଗହଦି ଘୁମରି ଯାଉଛେ ପୁରା। ତ ଠିକ୍ ଅଛେ, ଚାଲ ଘରକେ ଯିମା। ତ ମୁଇଁ ଆସି ଯାଇଛେଁ ଏବେ ଘରକେ। ଡଲି, ପାନି ଆନ ତ। ପାନି ଟିକେ ପିମା ନା, ବହୁତ ଶୋଷ ଲାଗଲାନ। ଆନ, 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 ଜଲଦି ଆନ, ଶୋଷ ଲାଗଲାନ। କାଁ କାଁ କାମ କରଲ ବୋ ତ? ନୂଆ ଖାଇଲେ ଘର ଦୁଆର ସଫା କଲି, କନ୍ଥା କାଞ୍ଚଲି, ଆଉ କାଣା କରବ? Okay, okay. ତ ଡଲି ସବୁ କାମ ସାରି ଦେଇଛେ। ଇଟା ଆମର୍ ଛୋଟା। ତୋର ନାଁ କାଣା ବେଟା? ଅମନ। ଆଉ ତୋର ନାଁ ବେଟା? ନିତିନ ରୋହିଦାସ। ନିତିନ ରୋହିଦାସ। ତ ଭାବୁଛେଁ ଗାଧି ପକାବି ବୋଲିକିରି, ଲେକିନ୍ ମନ୍ ନାଇଁ ଲାଗବାର୍ ଗାଧବାର୍ ଲାଗି, କେନ୍ ଫେର୍ ଉପର ବେଲା କାମ କରି ଲାଗ୍ବା ନା, ସେଥିର୍ଲାଗି ମନ୍ ଲାଗବାର୍ ନି ଗାଧବାର୍ ଲାଗି। ହେନ୍ତେ ତ ଝାଲ କମ୍ ବାହାରି ଯିବା ଫେର୍ ଉପର ବେଲା କାମ କରଲେ। ଏ ବେଟା ନିଆ ଦିଏ, ଘର୍ ଯା, ଘର୍ ଯା, ଘର୍ ଯା, ଘର୍ ଯା, ଘର୍ ଯା, ଘର୍ ଯା। ତ ଏବେ ଟିକେ ଖାଇ ପକାମା କିଛି, ଭୋକ୍ ଭୋକ୍ ଲାଗିଗଲାନ, 1 ବଜିଗଲାନ। କାଣା କରୁଛ? ଝୁରି ଚଟନି। ତ ଆଜି ଆମର୍ ଘରନେ କିଛି ତୁନ୍ ନାଇଁ ନ, ସେଥିର୍ଲାଗି ବୋଲିକରି ଆମକୁ ଦେଖି ପାରୁଥିବେ, ଇଟା ଶୁଖା ଝୁରି କହେସନ୍। ଖରା ମାସେ କଟାନେ ମାରିକିରି ଆନିଛୁ ଇଟା ଶୁଖା ଝୁରି। ତାକେ ଚଟନି ବନେଇକରି ଏବେ ଖାଏମା। ତମେ ଖାଇବ ବେଟା ଅମନ? କେତେ ଖାଇବ? ଖୁବ୍। ଖୁବ୍। ହେଣୁଆ ଟିକେ ବି ଦେମା କା, ଦିଅ, ହେଣୁଆ ଟିକେ ଦିଅ। ତ ଦେଖି ପାରୁଥିବେ କେନ୍ତା ଝାରଗମ୍ ଫୁଟି ଯାଉଛେ ପୁରା। ଏତ୍କି ଗରମ ଲାଗୁଛେ, ଏତ୍କି ଗରମ ଲାଗୁଛେ, ମାନେ ଆଉ କହି ନି ହେବାର୍ କି ସହି ନି ହେବାର୍, ବହୁତଟେ ଗରମ ଲାଗୁଛେ। ତ ଘରେ ପଙ୍ଖା ବି ନିନ ନା, ଲାଇନ୍ ଅଛେ। ଆପଣଙ୍କ ମାନଙ୍କର ଯଦି ଆଶୀର୍ବାଦ ଥିବା ହେଲେ ପଙ୍ଖା ବି ଲଗାମା, ସବୁ କିଛି କର୍ମା। ଖାଲି ଆମର୍ ଭିଡ଼ିଓକେ ଖାଲି ସପୋର୍ଟ କରୁନ୍ ଟିକେ, ଆଉ କମେଣ୍ଟ କରିକି ଜଣାବେ କେନ୍ତା ଲାଗୁଛେ ଭିଡ଼ିଓ, କାଣା କେନ୍ତା, କାଣା ଭଲ୍ ଲାଗୁଛେ, କାଣା ଖରାପ ନି। ହେଲେ ସିନା ଆମେ ଜାନିପାରମା ନା କାଣା ଭଲ୍ ଲାଗୁଛେ, କାଣା ଖରାପ ଲାଗୁଛେ ଯେ। ଆପଣମାନେ ତ ଭିଡ଼ିଓ ଦେଖୁଛନ୍, କମେଣ୍ଟ ବି କରବାର୍ ନି, ତମେ କେନ୍ତା ଜାନମା? ତ ଆମେ ବସିଯାଇଛୁଁ ଖାଇ ଏବେ, ନା ବେଟା? ତ ଆମର୍ ଖାନା ଆସିଯାଇଛେ ଏବେ। ଇଟା ଦେଖି ପାରୁଥିବେ ଆମର୍ ତୁନ୍, ଶୁଖା ଝୁରି ଚଟନି, ଏଟା ପଖାଲ ଭାତ। ତମେ କାଏ ତୁନ୍ ଖାଉଛ ବେଟା? ଆମେ ଇମଲି। ଇମଲି ତୁନ୍, ଦେଖୁଁ ତ, ଦେଖେଇ ଦେ। ଦେଖି ପାରୁଥିବେ, ନିତିନ ଆଉ ଅମନ ଇମଲି ତୁନ୍ ଥି ଖାଉଛନ୍। ଇମଲି ତୁନ୍ ଏ ବେଟା ଏଟା? ଇମଲି। ଇମଲି। ଇମଲି ତୁନ୍ ନୁହେଁ ଏଟା। ଇମଲି ଟଟମ୍। ଇମଲି ଆଚାର ଏ। ଇମଲି ଆଚାର। ଡଲି ଏବେ ଦଉଛନ୍ ନୁନ୍ ଭାତେ, ଆରକେ ଦିଅ। ହଁ, ଅମନକେ ବି ଦିଅ। ମତେ ବି ଦିଅ। ସାନ। ଆରେ ତୋତେ ପିଆଜ ଦେଇଛେଁ, ହାଁ? ଆମା, ମତେ ବି ପିଆଜ ଦିଅ। ହଁ, ଦେ ଦେଇଛେଁ। ଇଟା ଦେଖି ପାରୁଥିବେ, ପଖାଲ ଭାତ ପିଆଜ, ମୋର ତ ଫେଭରେଟ୍ ଏ। ଆପଣଙ୍କର କାଣା ଫେଭରେଟ୍ ଅଛେ, କମେଣ୍ଟ କରବେ, ଜଣାବେ। ଆମେ ଆପଣଙ୍କର ଲାଗି ଏନ୍ତା ଡେଲି ଆମେ ବ୍ଲଗ ବନଉଥିମା, ଆନୁଥିମା। ଆପଣମାନେ ଏନ୍ତା ସବୁଦିନେ ଭଲ ପାଇବା ଦଉଥାନ୍। ବେଟା। ଲାତ ନି ମାର ବାପାକେ। ଭିଡ଼ିଓ ଯଦି ଭଲ୍ ଲାଗଲା, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ।